ଗତକାଲି ଥିଲା ପ୍ରେସ୍ ଡେ, ଆଉ ପ୍ରେସ୍ ଡେ ବହୁତ ହି ଧୁମଧାମରେ ମନାଯାଇଛେ ମୁରିବାହାଲ ଜର୍ଣ୍ଣାଲିଷ୍ଟ ଆସୋସିଏସନ ଆଡ଼ୁ। ଗୁଟେ ଇଟା କୁହାଯିବା କି ଗ୍ରାଣ୍ଡ ଲେଭେଲରେ କରାଯାଇଛେ। କାଏଁଥିର୍ ଲାଗି, ଯେହେତୁ ଆଜ୍ଞାମାନଙ୍କର କହେବାର ହିସାବେ ଯେନ୍ ଆମର ମୁଖ୍ୟ ବକ୍ତା ଆସିଥିଲେ, ଆମର ଯିଏ ଇନର୍ ଏକ୍ସ MLA ରହିଛନ୍ କୁକୁ ସିଂ ଆଜ୍ଞା ଆସିଥିଲେ, ପ୍ଲସ୍ ଆଉ ବି ଆଜ୍ଞାମାନେ ଯେନ୍ମାନେ ଆସିଥିଲେ ଆମର ଅତିଥି ହେଇକରି, ସେ ଆଜ୍ଞାମାନଙ୍କର କହେବାର ହିସାବେ ଇ ଯେନ୍ ପ୍ରୋଗ୍ରାମଟା ବ୍ଲକ ସ୍ତରୀୟ ଯେନ୍ କରାଯାଇଛେ, ବ୍ଲକ ସ୍ତରରେ ଓଡ଼ିଶାରେ ବି କେନ୍ସି ସଂଗଠନ ନାଇଁ ଥିବେ ଯେନ୍ମାନେ କି ଏତେ ଗ୍ରାଣ୍ଡ ଲେଭେଲରେ କରିପାରିଥିବେ। ହଁ, ବଡ଼ ବଡ଼ ପ୍ରୋଗ୍ରାମ ମାନେ ହେସି, ପ୍ରୋଗ୍ରାମ ମାନେ ନାଇଁ ବୋଲି ନାଇଁ କୁହାଯାଏ, କିନ୍ତୁ ବ୍ଲକ ସ୍ତରରେ ଗୁଟେ ଏତେ ମାତ୍ରାରେ କରି କରି ଦେଖାବାରଟା, ଏଟା ଗୁଟେ ବହୁତ ବଡ଼ ଆଚିଭମେଣ୍ଟ ବୋଲିକରି କହେଲେ। ବହୁତ ବହୁତ ଧନ୍ୟବାଦ ଆଜ୍ଞା ମାନେ ଆସଲେ ଆଉ ପୁରା ଷ୍ଟାର୍ଟିଂରୁ ଲାଷ୍ଟ ତକ୍ ରହିଲେ, ମାନେ ମୂଲୁ ଯାଇକରି ଶେଷ ଯାଏ। ଆପଣ ନିଜେ ଭାବିକରି ଦେଖୁନ୍ ଯେ ଏତେ ସମାଜ ସେବାରେ ସେମାନେ ବ୍ୟସ୍ତ ରହୁଛନ୍, ଏତେ କାମରେ ବ୍ୟସ୍ତ ରହୁଛନ୍, ଫିର୍ ବି ଆମକୁ ସମୟ ଦେଲେ ଆଉ ଇ ଯେନ୍ ପ୍ରୋଗ୍ରାମକେ ସଫଲ କରାଲେ, ବହୁତ ବହୁତ ଧନ୍ୟବାଦ ତାଙ୍କୁ। ଆଉ ଉପସ୍ଥିତ ରହିଥିଲେ ଅନେକ ଲୋକମାନେ, ଇ ଅଞ୍ଚଳର ଲୋକମାନେ, ତାର ସାଙ୍ଗେ ସାଙ୍ଗେ ସମ୍ବର୍ଦ୍ଧିତ ହେବା ଲାଗି ଆସିଥିଲେ, ଇ ଅଞ୍ଚଳର ପ୍ରତିଭା ମାନେ ଆସିଥିଲେ। ମୁରିବାହାଲ ଜର୍ଣ୍ଣାଲିଷ୍ଟ ଆସୋସିଏସନର ଗୁଟେ ପ୍ରୟାସ ରହିଛେ କି ଇ ଯେନ୍ ଅଞ୍ଚଳର ଆଜ୍ଞାମାନେ ରହିଛନ୍, ଯେନ୍ମାନେ କି ଇ ମୁରିବାହାଲ ବ୍ଲକକେ କିଛି କଣ୍ଟ୍ରିବ୍ୟୁଟ କରିପାରୁଛନ୍, ସେହି ଆଜ୍ଞାମାନଙ୍କୁ ସମ୍ବର୍ଦ୍ଧିତ କରବାର। ସେଟା ବାହାରର ହେଇଥିବେ, ମୁରିବାହାଲକେ ଯଦି କିଛି କଣ୍ଟ୍ରିବ୍ୟୁଟ କରୁଛନ୍ ବୋଲେ ତାଙ୍କୁ ବି ସମ୍ବର୍ଦ୍ଧିତ କରାଯାଉଛି। ତ ସମସ୍ତଙ୍କୁ ବହୁତ ବହୁତ ଧନ୍ୟବାଦ ଯେ ଆପଣମାନେ ଏତେ ଗ୍ରାଣ୍ଡ ଲେଭେଲରେ କଲେ। ମୁଇଁ ଆପଣଙ୍କୁ ତ ଗୁଟେ ପ୍ରିପାରେସନର ଗୁଟେ ଭିଡ଼ିଓ ଦେଖିଥିଲି, ତାର ପରେ ପରେ ଆଉ କିଛି ବି ଭିଡ଼ିଓ ଆପଣମାନଙ୍କୁ ଦେଖେଇ ନାଇଁ ପାରି। କାଏଁଥିର୍ ଲାଗି? ତାର କାରଣଟା ଇଟା ହେ ଯେ ସାର୍, ଭିଡ଼ିଓ ବନାବାର ଲାଗି ଆର୍ ମୋର୍ ପାଖେ ସମୟ ନାଇଁ ଥାଇ। କାଏଁଥିର୍ ଲାଗି? ଇ ପ୍ରୋଗ୍ରାମକେ ସଫଲ କରାବାର ଲାଗି ବୋଲିକରି। ଯଦି ଆମେ ଭିଡ଼ିଓ ବନାବାରେ ବ୍ୟସ୍ତ ରହେମା ଆଉ ଯେନ୍ଟା କି ଲାଇଭରେ ଚଲିଛେ ସେଇ ଜିନିଷଟାକେ ଯଦି ଭୁଲି ଯିମା ବୋଇଲେ ଯେନ୍ ଆସିଥିବେ ଲୋକମାନେ, ହୁଏତ ଆମେ ଭିଡ଼ିଓ ମାଧ୍ୟମରେ ବହୁତ ବଢ଼ିଆ ହିସାବରେ ରିପ୍ରେଜେଣ୍ଟ କରିକରି ବହୁତ ବଢ଼ିଆ ଦେଖେଇ ଦେଇ ପାରମା, କିନ୍ତୁ ରିଅଲରେ ଯେନ୍ଟା ଗ୍ରାଉଣ୍ଡରେ ହେବାର କଥା ସେଇ ଜିନିଷଟା ନାଇଁ ହେଇପାରେ। ଯେନ୍ଥିର୍ ଲାଗି ବୋଲିକରି ପୁରା ସମୟ ଦେବାର ଲାଗି ପଡ଼ଲା ଆଉ ସକାଲୁ ପୁରା ରାତ ହେଇଗଲା ଆଉ ଆମେ ଭିଡ଼ିଓ ବି ନାଇଁ ବନେଇ ପାରି। କିନ୍ତୁ ଆପଣମାନେ ଦେଖୁନ୍, ଭିଜୁଆଲ ମାଧ୍ୟମରେ ତ ଦେଖି ପାରୁଥିବେ କି କେତେ ବଢ଼ିଆ ହିସାବରେ ଲୋକମାନେ ଆସିଥିଲେ, କୋଅପରେଟ୍ ରହିଥିଲା ସମସ୍ତଙ୍କର। ଆଉ ଅତିଥିମାନେ ସମସ୍ତେ ଆସିଥିଲେ, ଅତିଥିମାନେ ବି ଏତେ କୋଅପରେଟ୍ କଲେ ଯେ ଇ ପ୍ରୋଗ୍ରାମଟା ପୁରାପୁରି ଭାବରେ ସଫଲ ହେଲା। ଆଉ ଇହାଦେ ଅଞ୍ଚଳରେ ଗୋଟେ ଚର୍ଚ୍ଚା ସୃଷ୍ଟି ହଉଛେ ଯେ ମୁରିବାହାଲ ବ୍ଲକ ଜର୍ଣ୍ଣାଲିଷ୍ଟ ଆସୋସିଏସନ ଯେନ୍ ରହିଛନ୍, ବଢ଼ିଆ କାମ କରୁଛନ୍ ବୋଲିକିରି। ଖାଲି ପ୍ରୋଗ୍ରାମଟେ କରିଦେବାଟା ବହୁତ ଭଲ୍ ନାଇଁସେ। ଯଦି ଜଣେ ସାମ୍ବାଦିକ ରହିଛନ୍, ଜଣେ ରିପୋର୍ଟର ରହିଛନ୍, ସେମାନେ ନିଜର କାମକେ ଦେଖେଇ କରି ହିଁ ଭଲ୍ ବୋଲି କୁହାଯାଇ ପାରବା ସେମାନଙ୍କୁ। ଯଦି ସେମାନେ ନିଜର କାମରେ ବେଷ୍ଟ ନାଇଁ ଦେବେ, ଭଲ୍ କାମ ଯଦି ନାଇଁ କରବେ ବୋଇଲେ ସେମାନେ ଯେତେ ବଢ଼ିଆ ପ୍ରୋଗ୍ରାମ କଲେ ବି କିଛି ନାଇଁ ହେଇପାରେ। ତ କିନ୍ତୁ ଇଟା ଗୋଟେ ଗ୍ରାଣ୍ଡ ସକ୍ସେସ୍ ବୋଲି କୁହାଯିବା। ଆଉ ଯେହେତୁ ମୁରିବାହାଲ ଜର୍ଣ୍ଣାଲିଷ୍ଟ ଆସୋସିଏସନ, ତାର ସାଙ୍ଗେ ସାଙ୍ଗେ ଆମେ ମାନେ ଦେଖୁଛନ୍ ସବୁବେଲେ ଲୋକଙ୍କର ପାଖେ ଯାଇକରି କିଛି ନା କିଛି କାମ କରୁଛୁଁ। ଆଉ ଇଟା ତ ମୋର୍ ଲାଗି ଗୋଟେ ବହୁତ ବଡ଼ ଆଚିଭମେଣ୍ଟ ବୋଲି ମୁଇଁ ନିଜେ ଭାବସିଁ। ଯେହେତୁ ସମସ୍ତଙ୍କୁ ଏକଜୁଟ କରି କରି ଗୋଟେ ପ୍ରୋଗ୍ରାମଟେ ଅର୍ଗାନାଇଜ କରି କରି ଏନ୍ତା ହିସାବେ କରବାରଟା, ସେଟା ବି ଏତେ ଗ୍ରାଣ୍ଡ ଲେଭେଲରେ, ନିଜକେ ବହୁତ ଖୁସି ଲାଗୁଛି। ଇ ଖୁସିଟା ଆପଣମାନଙ୍କର ପାଖେ ମାନେ ସେୟାର ବି କରି ନାଇଁ ହୁଏ, ବ୍ୟକ୍ତ କରି ନାଇଁ ହେବା ଆପଣମାନଙ୍କର ପାଖେ। କିନ୍ତୁ ବହୁତ ବହୁତ ଧନ୍ୟବାଦ, ସମସ୍ତେ ଯେନ୍ତା ଭଲ ପାଇବାର ଦଉଛନ୍, ଏନ୍ତା ହିଁ ଭଲ ପାଇବା ସବୁଦିନର ଲାଗି ଲାଗିଥାଉ। ଆଉ ଆମର ତ ଆଶା ରହୁଛି ଯେ ଏନ୍ତା ପ୍ରୋଗ୍ରାମ ମାନଙ୍କର ସାଙ୍ଗେ ସାଙ୍ଗେ ଆପଣମାନଙ୍କର ସେବା କରବାର। ବହୁତ ବହୁତ ଧନ୍ୟବାଦ, ଏନ୍ତା ହିଁ ଭଲ ପାଇବାର ଲାଗିଥାଉ ଆପଣମାନଙ୍କର। ଆମର ଚେଷ୍ଟାଟା ସବୁବେଳେ ଜାରି ରହବା ଆପଣମାନଙ୍କର ସେବାରେ।